ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଭଲ୍ ଥିବାର ମୋର୍ ଆଶା। ସକାଲୁ ଆଇଥିନୁ ଆମେ କାମ୍। ଇନ ସାମାନ ପତର୍ ନାଇନ ଇ ଘରେ, ବୋଲେ କଲର୍ ନାଇଁ ଆନବା, କଲର୍ ଯଦି ଆଣିଥିଲେ ସରିଗଲେ। ତାପରେ ଇହାଦେ କହୁଛନ୍ ଦୁସରା ସାଇଡ୍‌କେ ଯିବାର୍ ଲାଗି, ଫୋନ୍ କରିଥିଲା ମିସ୍ତ୍ରୀ। ଇହାଦେ ଦୁସରା ସାଇଡ୍ ଯିମୁ, କେନ କଲେଜ୍ ଅଛେ ପରେ, କଲେଜ୍‌ର କାମ୍ ବି ଚାଲିଥିଲା କିନି, କଲେଜ୍‌ରେ ଟିକେ ଟିକେ ବି କାମ୍ ଅଛେ, ସେଟା ସରାବାର୍ ଲାଗି। ଇହାଦେ ଯଉଛେଁ ବୋଇଲେ, ତାପରେ ଆମେ ଅଟକିଛୁଁ ଇନ। ଟାଇମ୍ ଦେଖୁନ୍, 11 ବାଜିଗଲାନ, ଫେର୍ ମତେ ଭୋକ୍ ବି ଲାଗିଗଲାନ ଆମକୁ। ଯିମା ଇହାଦେ କଲେଜ୍‌କେ। କଲେଜ୍‌କେ ଗଲା ପରେ ହେନ କେନ ଖାଇ ହେବା। ଇନ ତ ଆର୍ ନାଇନ ହୋଟେଲ୍ ଫୋଟେଲ୍, ଟିକେ ଜାଗାରେ ଟିକେ ହୋଟେଲ୍ ଫୋଟେଲ୍ ବି କିଛି ନାଇନ। ଚାଲ ଯିମୁ। ଗାଡ଼ି ଦେଉଛୁଁ ବୋଇଲେ। ଆସିଗଲେ ଆମର୍ ଠିକାଦାର ଯେନ୍ଟା। ଗୋଟେ ଠିକାଦାର ଥିଲା ବଡ଼ଟା ଯେ ଦୁବାଇ ପଲାଲେ ସେ, ତାର୍ ସାନ ଭାଇ ଅଛେ। ଇନ ଆମକୁ ପଇସା ପତର୍ ବି ନି ଦେଇ ଆର୍ ପଲେଇ ଯାଇଛେ ସେ ବାଣିଆ। ତାପରେ ତାର୍ ଭାଇ କହୁଛେ, ଚାଲ ମୋର୍ କାମ୍ ମାନେ ସରେଇ ଦିଅ, କାମ୍ ମାନେ ସରଲା ପରେ ମୁଇଁ ପଇସା ସବକଟା କ୍ଲିୟର୍ କରିମି ବୋଲୁଛେ। ଏଇଟା ଗୋଟେ କାମ୍ କରି ଯାଇଥିନୁ, ଫେର୍ ଇନ କାଁ ହେଲା ଯେ ସାମାନ ପତର୍ ନାଇଁ ନା ବୋଲିକରି ଆମକୁ ଫେର୍ ଦୁସରା ସାଇଡ୍ ଗୋଟେ କେନ୍ ନଉଛନ୍ ଇଟା। ସେନ କଲେଜ୍‌ର କାମ୍ ଚାଲୁଛେ ସେନ, ସେନକେ ଯିମା ବୋଲୁଛେ। ଦେଖୁଛ ତ, ଗରିବ୍ ଲୋକ୍ ବି କାର୍ ବଗଉଛନ୍। ଇଟା ଗୋଟେ କଲର୍ ଠିକାଦାର ଏ, ଏତେ ବି ମହାଜନ୍ ନାଇଁ ସେ, କାର୍‌ରେ ଯାଉଛନ୍ ଦେଖୁଛନ୍। ଆମର୍ ଆଡ଼େ ତ ଖାଲି ଚାକରି କରବା ଲୋକ୍ କାର୍ ବୁକସନ୍, ଇନ ତ ଗରିବ୍ ଲୋକ୍ ବି କାର୍ ବୁକୁଛନ୍। କେରଲ୍‌ର ଗୋଟେ ହେନ୍ତା କ୍ୱାଲିଟି ଅଛେ, ଦେଖି ପାରୁଥିବ। କାର୍ ଭିତରେ ଏନ୍ତା ଅଛେ ଦେଖ। ମୁଇଁ ତ କାର୍‌କେ ବସଲାକେ ଯେତେ ମଜା ଲାଗୁଛେ ନି କହନ। କାର୍ ବସିଛେଁ, ଫିର୍ ବି କେରଲ୍ ତି ଆସିକରି ମୁଇଁ କାର୍ କୁରା ନି ବସବା ତାଲି। ଇଟା ଫାର୍ଷ୍ଟ ଟାଇମ୍ ଇନା। ଡର୍ ଲାଗ୍ସି ଇନ ଗାଡ଼ି ଚଲାବା ମାନେ, କାଏଁ ବୋଲେ ଇନ ବେଶୀ କରି ଆକ୍ସିଡେଣ୍ଟ ମାନେ ହେସି କିନି। କେତେ ନି କେତେ ଟ୍ରାଫିକ୍, କେତେ ନି କେତେ ରୋଡ୍ ଭିଡ଼୍, ରୋଡ୍ ବି ଏନ୍ତା ସିଧା ନାଇନ, ବୁଝିଲ କି ନି? କେତେ ନି କେତେ ଟେଢ଼ା ବଙ୍ଟା ହେଇକରି ଇନ ରୋଡ୍ ଅଛେ। ଖୁବ୍ ଆକ୍ସିଡେଣ୍ଟ ମାନେ ହେସି, ହେଥିର୍ ଲାଗି ଡର୍ ଲାଗ୍ସି ଗାଡ଼ି ଫାଡ଼ି ବସବାର୍ ଲାଗି। ଫିର୍ ବି ବସିକରି ଯିବାର୍ ପଡ଼୍ସି, କାଁ କରବ? ମିସ୍ତ୍ରୀ ଯେନ୍ନାକେ ବସେଇକି ନେବା ସେନ୍ନାକେ ଯିମା। ସେ ମିସ୍ତ୍ରୀ ବୋଧେ ଏତେ ଟିଙ୍ଗାଲୁଟା ଯେ ନି କହନ, ଏତେ ସ୍ପିଡ୍ ଚଲାସି ଯେ। ଇହାଦେ କେନ୍ତା ମୋର୍ ଡର୍ ଲାଗୁଛେ ଖାଲି ବସିକରି ଯିବାର୍ ଲାଗି। ଦେଖି ପାରୁଥିବ, ସେ କଲେଜ୍ ନି ବୋଲୁଥିଲି କେଁ, କଲେଜ୍‌କେ ଫେର୍ ଇହାଦେ ଆମେ ଆସିଗନୁ। ଏନେ ଛୁଆମାନେ ପଢ଼ସନ୍। ସେ ଆଗକେ ବଡ଼ ବଡ଼ ଲୋକଟା ଅଛେ, ତାର୍ ପଛ୍ ଆଡ଼େ ଏନେ ଛୁଆମାନଙ୍କରଟା। ଆମକେ ଖାଲି କିନି ଇନ ବାହାରର କାମ୍ ଖାଲି ଅଛେ ଆମର। ଭିତରେ ଦୁସରା ଲୋକ୍ ଠିକା ନେଇଛେ, ଆମର୍ ଲାଗି ନେଇଛେ ଦୁସରା ଲୋକଟା। ଆମେ ଖାଲି ବାହାରେ ଏଇଟା ସବୁ ସପୋର୍ଟିଂ ଷ୍ଟାଣ୍ଡ ମାନେ ସବୁ ଫିଟିଂ ହେଇଛେ। ଦେଖି ପାରୁଥିବ, ଏଇଟା ଏକ, ଦୁଇ, ତିନ୍, ଚାର୍ ମହଲା ଅଛେ। ଦେଖ, ଏପଟେ ପୁରା ଟପ୍ ଉପରେ ଆମେ ମାରୁଛେ, ପୁରା ଉପରେ। ଦେଖ। ଚାଲ। ଓକେ, ମୋର୍ ପଛ୍ ଆଡ଼େ କଲେଜ। ଇହାଦେ ତ ଆମେ ଖାବାର୍ ଲାଗି ଯାଉଛୁଁ ହୋଟେଲକେ, ହୋଟେଲରେ ଖାଏମା। ଦେଖ, ଏନ୍ତା ଅଛେ କଲେଜ। ଇଆଡ଼େ ଆକାଡ଼ ଦେଖ, ଏଇଟା ଏନ୍ତା ଅଛେ। ଯାଉଛୁଁ, ମେନ୍ ରୋଡ୍‌କେ ଯାଉଛୁଁ। ଏଇଟା ଇନ ଗୋଟେ ହୋଟେଲ ଅଛେ ତରାତେ, କଲେଜ ତରାତେ, ଇନେ ଏକା ଖାଏମା। ଏଇଟା ଦେଖ ହୋଟେଲ। ହୋଟେଲକେ ପହଞ୍ଚି ଗନୁ। ପହଞ୍ଚିନୁ, ଏଇନା ବିରିୟାନୀ ଅଛେ ବୋଲଛେ, ସାଧା ଭାତ ନାଇଁ ନା ବୋଲଛେ। କାଣା ଖାଏମା ଯେ? କାଣା ଖାଏମା ହୋ? ବିରିୟାନୀ। ବିରିୟାନୀ ଖାଏମା ଏଇନା ଯେ। ଦୁଇଟା ଅର୍ଡ଼ର କର ବିରିୟାନୀ। ଏଟା ହାଫ୍ କହିଛୁଁ। ବିରିୟାନୀ ଖାଇ ଖାଇ ବି ଭଲ୍ ନି ଲାଗ୍ବା ନା ଏଇନା। ଏଇନା ବିରିୟାନୀ ଟିକେ ହେତେ ଭଲ୍ ନି ଲାଗେ। ଦେଖ ଏଇନା କେନ୍ତା ଲାଗ୍ବା ଯେ। ଇଆଡ଼େ ଅଲଗା ଜାଗାକେ ଆଇଛେଁ। ଇନା ଦେଖ, ଖାଲି ସବୁବେଲେ ଗରମ ପାନି ପିଇବାଟା। ଏତେ ଖରା କରୁଥିବା, ଆମର ଆଡ଼େ ତ ଥଣ୍ଡା ପାନି ନଥିବେ, ଏଇଟା ଗରମ ପାନି ଅଛି ଗିଲାସ। ହଁ, ଗରମ ପାନି।